ଇହାଦେ ବିଜେଡି ଆର୍ ବିଜେପି ଫେର୍ ଗୁଟେ ହେବେ ବୋଲିକରି ଚର୍ଚ୍ଚା ହଉଛେ। ହେଟା ଗୁଟେକେ ଯା ହଲେ ନା ଆମର ସବୁ। ହଁ। ଆମେ ଦିନ ଧାଡ଼ା ଦେଖୁଛୁ, ନବୀନ ପଟ୍ଟନାୟକ ମୋଦି ସାଙ୍ଗେ ନାଚିଲେ ବୋଇଲେ ଏମାନେ ତ ଆସ୍ତେ ଆସ୍ତେ ଆଜ୍ଞା ଦୁଇ ଲୋକ କାଣା ହେବେ ଯେ କେଜାନି ଆଜ୍ଞା। ଜଣେ କୁର୍ତ୍ତା ପିନ୍ଧିଛେ ଆର୍ ଜଣେ ନାଡ଼ା ପିନ୍ଧିଛେ ଆର୍ ନାଚୁଛନ୍। ବୋଇଲେ ହେ ନାଇଁ ହେଲେ ଆଜ୍ଞା। ଇହାଦେ ଓଡ଼ିଶା ରାଜନୀତିରେ ସବୁଠାନୁ ବଡ଼ ଚର୍ଚ୍ଚା ବିଜେଡି ଆଉ ବିଜେପି ମେଣ୍ଟ ହେବା। ନେତାମାନେ କହୁଛନ୍ ମେଣ୍ଟ ହେବା, ନେତାମାନେ ଫେର୍ କହୁଛନ୍ ମେଣ୍ଟ ନାଇଁ ହୁଏ। ତ ମେଣ୍ଟ ହଉ କି ନାଇଁ ହଉ, ସାଧାରଣ ଲୋକଙ୍କର ଉପରେ ତାର କାଣା ପ୍ରଭାବ ପଡ଼ବା? ମେଣ୍ଟ ହେଲେ କାଣା ପ୍ରଭାବ ପଡ଼ବା, ମେଣ୍ଟ ନାଇଁ ହେଲେ କାଣା ପ୍ରଭାବ ପଡ଼ବା, ସେଟା ଆମର୍ ସାଙ୍ଗେ କିଛି ଚାଷୀମାନେ ଅଛନ୍, ପାଇକମାଲ ଅଞ୍ଚଳର ଚାଷୀ, ତାକର୍ନୁ ଜାନମା। ମୋର୍ ନାଁ କ୍ଷେତ୍ରରାଜ ସାହୁ। ଓଲସଦା, ମୁଇଁ ପାଇକମାଲ ବ୍ଲକରୁ ଆଇଛେଁ। ହଁ। ମେଣ୍ଟ ଯେନ୍ ହେବା ବୋଲୁଛନ୍, କାଣା ହେବା ଆପଣଙ୍କର? ମେଣ୍ଟ ହେଲେ ଆମର୍ ଟିକେ ଚାଷୀମାନଙ୍କର ସୁବିଧା ହେବା ସବୁ। ମେଣ୍ଟ ଚର୍ଚ୍ଚାରେ ତ ସେମାନେ ଦୁଇ ଭାଇ ହେଇଯିବେ, ସେନୁ ଆମେ ଚାଷୀ କୁଲ ଉପକୃତ ନାଇଁ ହେଇପାରୁ ଆଜ୍ଞା। ଆଜ୍ଞା, ସେ ନାଇଁ ମିଶିଲେ ଭଲ୍ ହେବା, ସେ ମିଶି ଗଲେ ପୁରା ବହୁତ ଶାସନ କରିବେ। ନାଇଁ ମିଶିଲେ କେନ୍ତା ହେବା? ନାଇଁ ମିଶିଲେ ଭଲ୍ ହେବା, ମିଶି ଗଲେ ଶାସନ କରିବେ। ନାଇଁ ମିଶିଲେ କାଏଁ ଲାଗି ଭଲ୍ ହେବା? ସେମାନେ ଇହାଦେ ବହୁତ ଦୁଇ ମିଲ ମିଶି ଗଲେ ଚାଷୀର କଥା ନାଇଁ ଶୁନ। ଅଲଗା ଅଲଗା ହେଲେ ଶୁନବେ? ହଁ, ଶୁନବେ। ଅଲଗା ଅଲଗା ହେଲେ ଶୁନବେ। ହଁ। ଆଚ୍ଛା, ଇହାଦେ ଯେନ୍ତା, ଇହାଦେ ତ ଅଲଗା ହେଇକରି ଅଛନ୍। ଶୁନୁଛନ୍? ନାଇଁ, ଇହାଦେ ବି ନାଇଁ ଶୁନ। ଇହାଦେ ଅଲଗା ହେଇକରି ଅଛନ୍, ଫେର୍ ଆସୁଛନ୍ ଆପଣ କଲେକ୍ଟର। ନାଇଁ, ନାଇଁ, ଯେ ଲଢ଼େଇ କରବାର୍ ମାନେ କାଣା ଶୁନଲେ ଆମର୍ କଥା, ସେ ହେଲେ ଅଲଗା ଥାନ୍ କି ସାଙ୍ଗେ ଥାନ୍, କାଁ କାମ ଦଉଛେ ଆମକୁ? ଏତ୍କି ଆମେ କାଁ ଲଢ଼େଇ କରତୁ? ଆଜ୍ଞା, କେନୁ ଆଇଛନ୍? କେନ୍ ଗାଁନୁ? କେନ୍ ଗାଁନୁ ଆଇଛନ୍? କେନ୍ ଗାଁ? ହାଁ? ସହେଲା ଆଡ଼ୁ। ହଁ। ବିଜେପି, ବିଜେଡି ଫେର୍ ମେଣ୍ଟ ହେବା ବୋଲୁଛନ୍, କାଣା କହେବେ? କାଣା କହେମା ଆଜ୍ଞା ଏଟା? ଭଲ୍ ହେବା କି ଖରାପ୍ ହେବା? ହାଁ? ସବୁ ଚୋର। ହାଁ? କିଏ କହ? କାଣା କହେବ? କେନୁ ଆଇଛନ୍ ଆଜ୍ଞା? ସୁକୁଟା। ଯେ ବିଜେପି, ବିଜେଡି ଫେର୍ ମେଣ୍ଟ ହେବା ବୋଲୁଛନ୍ ଯେ, କେନ୍ତା ହେବା? ହଁ, ନାଇଁ ହେଇପାରେ। ହାଁ? ନାଇଁ ହେଇପାରେ। ଭଲ୍ ହେବା କି ଖରାପ୍ ହେବା? ନାଇଁ, ନାଇଁ। ଖରାପ୍ ହେବା। ହାଁ? ଏ ବିଜେଡି ସରକାର ଆଉ ମୋଦି ସରକାର ସବୁ ତ ଚାଷୀମାନଙ୍କୁ ଠକୁଛନ୍, ମେଣ୍ଟ ହେଲେ ଆମକୁ ପବ୍ଲିକକେ କାଁ ଫାଇଦା ଅଛି ଆଜ୍ଞା? ଚାଷୀମାନଙ୍କୁ କାଁ ଫାଇଦା ଅଛି? ଚାଷୀମାନଙ୍କୁ କାଁ ଫାଇଦା ଅଛି? ଦେଖୁନ୍, ଯେନ୍ କିସମେ ବିଜଲି ବିଲ୍ ନଉଛନ୍, ଟାଟା ପାୱାରର ଯେନ୍ ଦାଦାଗିରି ଗାଁ ଗହଳିରେ ଚଲୁଛେ, କେନ୍ସି ସରକାର ତ ନାଇଁ ଶୁନବାର୍ ଆଜ୍ଞା। ଆଉ ମେଣ୍ଟ ହେଲେ ବି ପବ୍ଲିକରେ କିଛି ଫାଇଦା ନାଇଁନ ଆଜ୍ଞା। କାଁ ବୋଲୁଛ ଆଜ୍ଞା? ଓଡ଼ିଶା ସରକାର ହୀରାକୁଦ ବନୁଛେ, କାଣା କାଣା ହାତେ ଭିତରେ ଦେଇଛେ, ତା ଇଲେକ୍ଟ୍ରିକ୍ ବିଲ୍ ନେଇ ନେବା, ତାର କାଣା ସମ୍ପର୍କ ଅଛି ଇନୁ? କିଛି ଲାଭ ନାଇଁ ହୁଏ। ଆଜ୍ଞା, ଆଜ୍ଞା। ଆଉ ଚାଷୀମାନେ ଅଛନ୍। ତାର ଫାଇଦା କାଣା ଅଛି? ଆଜ୍ଞା, କେନୁ ଆସିଛନ୍? ସୁକୁଟା। ବିଜେଡି, ବିଜେପି ମେଣ୍ଟ ହେବା ବୋଲୁଛନ୍, କେନ୍ତା ହେବା? କାଣା? ଭଲ୍ ନାଇଁ ହୁଏ ଏଟା। ହାଁ? ଭଲ୍ ନାଇଁ ହୁଏ। ଅଲଗା ହେଲେ ଭଲ୍ ହେ? ହଁ। କାଁ ହେଲେ ଅଲଗା ହେଲେ ଭଲ୍ ହେବା? ଇ ଆମର୍ ଚାଷୀର ତ ଇ ସମସ୍ୟା। ଅଲଗା ହେଲେ ଚାଷୀର ସୁବିଧା ହେବା? ହଁ। ଅଲଗା ହେଲେ ସୁବିଧା ହେବା? ହଁ। ବିଜେଡି, ବିଜେପି ଅଲଗା ହେଲେ ଚାଷୀର ସୁବିଧା ହେବା? ବିଜେଡି, ବିଜେଡିକେ ଆଉ ଭୋଟ୍ ନାଇଁ ଦଉ ଆମେ, ଯେ ଆମର୍ ଚାଷୀ ସୁବିଧା କରବା ତାହାକେ ଦେମୁ ଆମେ। ବିଜେଡି ଆଉ ବିଜେପି ଯଦି ଗୁଟେ ହେବେ ବେଲେ କିଛି ନାଇଁ କରନ୍ ହେମାନେ। କାଣା ହେବା ଗୋ? ବିଜେଡି ଆଉ ବିଜେପି ମିଶଲେ କାଣା ହେବା? କିଛି ନାଇଁ କରନ୍, କିଛି ନାଇଁ କରନ୍। କିଛି କରି ନାଇଁ ପାରନ୍ ଚାଷୀକେ। ଚାଷୀ ଏକ ହେଲେ କେତେବେଲେ ନାଇଁ କରିପାରନ୍। ତାପରେ ଚାଷୀ ଏକ, ଚାଷୀ ଭାଇମାନେ ସଭେ ଏକ ହେଲେ। ଇମାନେ ଯଦି ଏକ ହେବେ, ଆମର୍ କିଛି କାମ୍ ନାଇଁ କରନ୍। ଓ ସବୁଦିନ ଗୁଟେ ମନ୍ଦିର ଥିଲେ ଭଲ୍ ନାଇଁ ହୁଏ। କେନ୍ ପାର୍ଟି ହେଲେ ଭଲ୍ ହେବା? ଯେନ୍ ପାର୍ଟି, ଦୁହି ପାର୍ଟି ନାଇଁ ହନ୍। ବିଜେପି, ବିଜେଡି ଦୁହିଟା ନାଇଁ ହନ୍। ଦୁହିଟା କାଏଁ ଦେଲେ? ନାଇଁ। ହେମାନେ ଦୁହିଟା ଏକ ହେଇଛନ୍, ସବୁ ଆମର୍ ଦେଶକେ ସେ ନେଲେନ। କାଁ ବୋଲୁଛ? ଆମର୍ ଲାଇନ୍ ଫାଇନ୍। ଠିକ୍ କହୁଛନ୍ କାଁ? ଠିକ୍ କହୁଛନ୍। ସବୁଦିନ ଜଣେ ରଜା ହେଇଥିବା ଯେ କାଣା ବୁଝି ପାରୁଛନ୍? କିଛି ବୁଝି ନାଇଁ ପାରବାର୍ ହେମାନେ ଚାଷୀମାନଙ୍କର। 15 ବରଷ ହେଲାନ ଯେ କାଣା ଟିକେ ଉନ୍ନତି କଲେନ କେ କହ ତ? ଆମର୍ କିଛି ନାଇଁ, ଆମର୍ ଦେଶକେ ପୁରା ଖେଇ ନେଲେନ ଏମାନେ। ଆମର୍ କିଛି ଉନ୍ନତି ନାଇଁ ହେବା। ରଜା କିଏ ହେବା କଥା? ରଜା କିଏ ହେବା, କାଣା ହେବା, ହେଟା ଇ ଦୁହି ପାର୍ଟି ନାଇଁ ହନ୍। ଇହାଦେ ଆମେ କହି ନାଇଁ ପାରୁ, ନୂଆଟା ଗୁଟେ ହଉନ୍। ଓ ଆମେ ତାକୁ ହେବାର୍ ଲାଗି ଆମେ ନାଇଁ ଚାହେଁବାର୍, ଇମାନେ ତ ସବୁ ଖାଇ ନେଲେନ, ଆମର୍ ଦେଶ ପୁରା ଶେଷ କରି ନେଲେନ। କିଏ ରଜା, କେନ୍ତା ଲୋକ୍ ରଜା ହେବାର୍ କଥା? ନାଇଁ, ଆମର୍ ପାତାଲ ବୋରିଂ ଆମର୍ ନାଇନ। ସବୁକୁ ଯଦି ସମାନ ଭାବେ ଦେଖବା, ଗରିବକେ ବି ଟିକେ ଦେଖବା, ମହାଜନକେ ବି ଦେଖବା, ହେଁ? ଆଉ ମହାଜନକେ ମହାଜନ କରବା, ଗରିବକେ ନାଇଁ ଦେଖବା, ହେଁ? ହେଟା ହେନ୍ତା ଲୋକ୍ ରଜା ହେଲେ ଭଲ୍ ହେ। ଇହାଦେ କେନ୍ତା ହଉଛେ? ହେଁ? ତାପରେ ଇହାଦେ କାଣା ହଉଛେ? ସବୁ ଅସୁବିଧା ହଉଛେ। ଚାଷ୍ ମାନେ କରିଛୁଁ, ଲାଇନ୍ କାଟି ନଉଛନ୍, ହେଁ? ତାପରେ ଦେଖ, ବୁଢ଼ା ବୁଢ଼ୀ ମାନକୁ ଭତ୍ତା ବି ଦେଲା ଇ ସରକାର ଯେ, ସେ ବୁଢ଼ା ବୁଢ଼ୀ ଯାଇ ନାଇଁ ପାରବାର୍, ସେ ଭତ୍ତା ବି ତାହାକେ ନାଇଁ ଦେବା। ଯେତେବେଲକେ ଖାତା ଥି ଦଉଥିଲା, ସେତେବେଲକେ ଠିକ୍ ହଉଥିଲା। କେନ୍ତାଟା ସରକାର ହେବାର କଥା, କେନ୍ତା ଲୋକ୍ ରଜା ମନ୍ତ୍ରୀ ହେବାର କଥା? ଭଲ୍ ଲୋକ୍ ସରକାର ହେବାର କଥା। ହଁ। ବେଲେ ଏମାନେ ଖରାପ ଲୋକ୍ ସବୁ। ଇଟା ଖରାପ ଲୋକ୍। ଇ ଯେନ୍ ରଜା ମନ୍ତ୍ରୀ। ତମେ କାଁ ବୋଲଛ? ଆମେ କାଁ ବୋଲମୁ? ଗରିବ ଲୋକ ତ କାହାକେ ନାଇଁ ଦେଖବା, ହେଁ? ଆଉ ଖାଲି ଚାଷୀ ମାନକୁ ଦେଖୁଥିବେ, ହେଁ? ବେଲେ ଆମର୍ ଲାଗି ମାନେ କାଣା ଲାଭ ଦେବା, କାଣା ଲାଭ ଦଉଛେ? ଚାଷୀର କାଣା ଦେଖୁଛନ୍? ଚାଷୀର କିଛି ନାଇଁ ଦେଖବା। ଚାକିରିଆ ହିଁ ଖାଲି ଦେଖୁଛନ୍, ଇମାନେ ଯେନ୍ ରଜା ହେଇଛନ୍ ଲୋକ୍। ହେଁ? ଆମେ ତ କିଛି ପାଇ ନାଇଁ ପାରବାର୍, ଗରିବ ଲୋକ୍। ଆମେ ସିରଗିଡ଼ା ନୁ ଆଇଛୁଁ। ସିରଗିଡ଼ା ନୁ ଆଇଛ। ବେଲେ ଆମକୁ ଚାଷୀ ମାନକୁ ଆଜ୍ଞା, ଆମକୁ ଚାଷୀ ମାନକୁ କାଣା ଦେଖୁଛେ? କିଛି ନାଇଁ। ଇହାଦେ ଫେର୍ ସେ ମୋଦି ସରକାର ଆର୍ ନବୀନ ସରକାର ଫେର୍ ଗୁଟେ ହେମୁ ବୋଲୁଛନ୍। ହଁ। ଭଲ୍ ହେବା କି ଖରାପ ହେବା? ଖରାପ। ହେଁ? ଭଲ୍ ହେବା? ହେଁ? କେନ୍ତେ ଭଲ୍ ହେବା? ଭଲ୍ ନାଇଁ। ଏଟା ଭଲ୍ ହେବା ଗୋ। ଏଟା ଭଲ୍ କରୁଛେ। ମୋଦି ଆର୍ ନବୀନ ଫେର୍ ଏକା ସାଙ୍ଗେ ହେବାକେ ଯାଉଛନ୍, ଜୋଟ ଖାଇବାକେ ଯାଉଛନ୍, ଚର୍ଚ୍ଚା ହଉଛେ, କାଣା କହେବେ? ହଁ, ସେମାନେ ତ ଗଠବନ୍ଧନ କରୁଛନ୍। ଯେ ଲାଭ କାଣା ହେବା? ଲାଭ କିଛି ନା ହୁଏ। ସେମାନେ ମୋଦିକେ ଦେଲେ ଯେନ୍ତା ଆମର କ୍ଷତି ହେ, ଆଉ ନବୀନକେ ଦେଲେ ବି ହେନ୍ତା କ୍ଷତି ହେ। ଦୁଇ ଲୋକର ମୂର୍ତ୍ତି ନ ଏକାଟା। ମୁଇଁ ହଣାସଙ୍କରି ଭଟଲି ବ୍ଲକ ନୁ ଆସିଛୁଁ। ହଁ। ତ ଇ ଯେନ୍ ମେଣ୍ଟ ହେବା ବୋଲୁଛନ୍ ବିଜେଡି ଆର୍ ବିଜେପି, ମୋଦି ଆଉ ନବୀନ, କାଣା ଲାଭ ହେବା ଚାଷୀ? କିଛି ଲାଭ ନାଇନ। କାଣା ଦେଖୁଛନ୍, ସମଗ୍ର ବଢ଼ଲାନ। 2013ରେ ଆମେ ଘିନିଥିଲୁ 450 ଗ୍ୟାସ୍, ଆଏ 2023ରେ, 24ରେ ହେଲାନ 950 ନୁ 1100 ଯାକ ଘିନିଛୁ ବୋଲେ କେନ୍ଟା ଲାଭ ହେଲା? ଏଇ ସବୁ ଖାଲି ସେ ବିଲ୍ ଟ୍ୟାକ୍ସ ମାନେ ବଢ଼ାବେ ଓ ତାମାନେ ଖାଲି ରାଜଗଦିରେ ଶୁଇବେ ଖାଲି। ଏଇ ଚାଷୀ ଖେତେ ଖଟୁଥିବା, ଲାଇନ୍ ବିଲ୍ ଛାଡ଼ ନାଇଁ ହେବା, କିଛି ନାଇଁ। ଆଉ ଇ ଘରଟା ଖାଲି ଗ୍ରୁପ୍ ଗଠନ କରି କରି ସେମାନଙ୍କୁ ଖାଲି ପ୍ରୋତ୍ସାହନ ଦେବେ। ଆଉ ଘରକୁ ଲାଇନ୍ ବିଲ୍ ଆକାରରେ ଖାଲି ଲୁଟୁଥିବେ, 1000, 2000, 3000, 4000 ଆସୁଥିବା। ଆଉ ଯେ, ହଁ, ଆଉ ସ୍ମାର୍ଟ ମିଟର ଲଗାବେ, ସେ ତାକୁ ମିଳିତ ଅଛନ୍ ଇ ବିଜେଡି ସରକାର, ଇ ତାକର ଟାଟା ପାୱାର ସାଙ୍ଗେ 49 ଓ 51 ହିସାବ କରି କରି, ଆଉ ଆମର ସ୍ମାର୍ଟ ମିଟର ସେ ଖାଲି ପଇସା ଲୁଟବେ। ଆମେ ଯେନ୍ ଆଡ଼େ ଇ କେନାଲ ଆଡ଼େ ସେଆଡ଼େ 305 ଟଙ୍କା ଦଉଛନ୍ ଗୁଟେ ଏକଡ଼କେ, ଆଉ ଆମେ ଏଗୁଦି କେତେ ମାସକ 2000, 3000 ଗୁଟେ ଛୁଲୁକ୍ ଟୁଲୁକ୍ ସେ ପାଏନ୍ ହଉଥିବା। ତ କେନ୍ତା କରମୁ କହନ? ଓ ସବୁ ଯାହା କହମୁ ସେ ଟାଟା ପାୱାରକେ ଦେମୁ, ଟାଟା ପାୱାର ଯାଇକରି ସେ ସରକାରକେ ପୁଷବା, ଓ ସେ ତାର୍ ଆମେ ସେ ତାକର୍ ହିସାବେ ତାମାନେ ଆମେ ଇଟା ହେମୁ। ଓ ଇ ସବୁ ଗ୍ରୁପକେ ଲୋନ୍ ଦେଇକରି ସବୁ ଇଟା ସବୁ ଲୁଟୁଛନ୍। ଆମର୍ ଇ ମାଧ୍ୟମ ହଉଛେ ଚାଷୀକେ ଲୁଟବାର୍, ଚାଷୀ ନ ଲୁଟି କରି ସେମାନେ ପଇସା ନଉଛନ୍। ହେଲେ କାଣା ଏ ବିଜେପି ଆଉ ବିଜେଡି ଦୁଇଟା ଅଲଗା ଅଲଗା ଲଢ଼ଲେ ଭଲ୍ ହେବା? ଏ ଦୁଇଟା ତ ଗୁଟେ ଆନ୍, କେତେବେଲେ ଅଲଗା ଅଛନ୍? ସବୁବେଲେ ସମର୍ଥନ, ବିଜେଡି ସରକାର ସମର୍ଥନ କରୁଛେ ବୋଲି ବିଜେପି ଆଗକେ ଅଛେ। କେତେବେଲେ ତ ଏମାନେ ସବୁ ଗୁଟେ ଅଛନ୍, ଅଲଗା ଥୁଡ଼େ ଅଛନ୍। ଆଜ୍ କାଣା, ଆଗନୁ ଆମେ ଛୁଆ ଦିନୁ ହେଲେ ତାକର୍ ମେଣ୍ଟ ଅଛେ। ବିଜୁ ଜନତା ଦଲ୍ ଯେନ୍, ଖାଲି ଜନତା ଦଲ୍ ଯେନ୍ ଥିଲା, ଆହା ଇଟା ଅଲଗା ହେଇଯାଇଛନ୍ ସେନେ। ମୂଲରୁ ସେମାନେ ଗୁଟେ ଅଛନ୍, ଆଜ୍ ଅଲଗା ହେଲେ ବି କିଛି ନାଇଁ, ମାନେ ସବୁବେଲେ ସାଙ୍ଗେ ଅଛନ୍। ସରକାର ଇଟା ଚାଷୀର ଶୁନବାର୍ କଥା ଟିକେ ଜରୁରୀ ଏ। ଆପଣ କେନୁ ଆଇଛନ୍ ଆଜ୍ଞା? ତୁମଗାଁ। କାଁ ବୋଲୁଛନ୍ ଆପଣ? ଫେର୍ ବିଜେଡି ଆର୍ ବିଜେପି ମେଣ୍ଟ ହେବା ବୋଲୁଛନ୍ ଯେ। ବିଜେପି ଆର୍ ବିଜେପି ଯଦି ମେଣ୍ଟ ହେଇଯାଉଛେ, ଆମେ ନାଟାରେ ସବୁ ଭୋଟ୍ ପିଟମୁ। କାହାକେ ଆମର ପସନ୍ଦ ନାଇନ ତାମାନେ। କାଁ କଂଗ୍ରେସ କି ତ ଘର ବୁଡ଼ା ଏ, କଂଗ୍ରେସ ବି ପଇସା ବୁଡ଼େଇ ସାରିଲାନ। ଆଉ ଇ ବି ମାନେ ବୁଡ଼ାବାର୍ ଲାଗି ବି ଯାଉଛନ୍। ଆମେ କାହାକେ ଭୋଟ୍ ନାଇଁ ଦଉଁ। ଆଉ ଅଲଗା ଅଲଗା ଯଦି ଲଢ଼ଲେ ବେଲେ? ଅଲଗା ଅଲଗା ଲଢ଼ଲେ ବି ଭୋଟ୍ ଦେବାର୍ ଲାଗି ଆମର ମଞ୍ଜୁର ନାଇନ। କାଁ ମାନେ ଚାଷୀକେ ଶୋଷଣ କରି ସାରିଲେନ। ମାନେ ଦେଶ ଚଲେଇ ଜାନବାର ଠିକା ଦଉଛନ୍ କାଁ ହେଲା ଯେ? ସରକାର ଗଢୁଛନ୍ କାଁ ହେଲା? କାଁ ହେଲା ସରକାର ହଉଛନ୍? ଘର ତ ଚଲେଇ ନାଇଁ ପାରବାର୍। ଚାଷୀକେ ଛାଡ଼ି ଘର ଚଲାବା। ଏମାନେ କିଏ ଆନ୍? ଚାଷୀର ଘର ଚଲେଇ ଲୋକ ଆନ୍, ଏମାନେ କିଏ ଆନ୍ ଘର ଚଲଉଛନ୍? ଆଜ୍ଞା, ଫେର୍ ମୋଦି ଆଉ ନବୀନ ଫେର୍ ଗୁଟେ ହେବାର୍ ଲାଗି ଚର୍ଚ୍ଚା ହଉଛେ, କାଣା କହେବେ? ଗୁଟେ ଆର୍ ଆମେ ଆଦେ ନାଡାରେ ଦେବାରେ। ନାଡାରେ। ନାଡାରେ ଦେବେ। ଇଥି କାଣା କହେମା ଆଜ୍ଞା, ଏ ତ ଦୁଇଟା ମେଣ୍ଟ ଅଛେ। ଆର୍ ଯଦି ସ୍ମାର୍ଟ ମିଟର ଲଗାଲେ ବେଲେ ଅସୁବିଧା ହେବା ସବୁ। ଆର୍ ଲାଇନ୍ ଆମର୍ 300 ୟୁନିଟ୍। ନାଇଁ, ଦୁଇଟା ଗୁଟେ ହେଲେ ମୋଦି ଆଉ ନବୀନ କାଣା ହେବା? ଅସୁବିଧା। କଂଗ୍ରେସକେ ଭୋଟ୍ ଦେମା ଇଥି ଯଦି ହେଲେ। ଆଜ୍ଞା, ସେ ମୋଦି ଆର୍ ନବୀନ ଏକା ସାଙ୍ଗେ ଲଢ଼ମୁ ବୋଲୁଛନ୍। ଏକା ସାଙ୍ଗେ ଲଢ଼ଲେ ଆମେ କାଁ କର୍ମା? କାହାର ଭୋଟ୍ କେନ୍ ଆଡ଼କେ ଯିବା, ହେଟା ତ କହି ନାଇଁ, ଭାଗ ହେଇଯିବା। ମୋର୍ ନାଁ ଆଜ୍ଞା ଆର୍ତ୍ତତ୍ରାଣ ମହାପାତ୍ର, ଘର୍ ସୋନ୍ନା, ପଞ୍ଚାୟତ ଝିଲମେଣ୍ଡା, ବ୍ଲକ ଅତାବିରା, ଜିଲ୍ଲା ବରଗଡ଼। ବିଜେଡି ଆଉ ବିଜେପି ମେଣ୍ଟ ହେବା ନାଇଁ ହେବା, ଏନ୍ତା ଗୁଟେ ଚର୍ଚ୍ଚାଟେ ଚାଲିଛେ। କେତେବେଲେ ହେବା ବୋଲୁଛନ୍, କେତେବେଲେ ନାଇଁ ହୁଏ ବୋଲୁଛନ୍। ଯଦି ଇଟା ହୁଏ କି ନାଇଁ ହୁଏ, ତାର୍ ପ୍ରଭାବ ଭୋଟରମାନଙ୍କର ଉପରେ କାଣା ପଡ଼ବା? ଆଜ୍ଞା, ଭୋଟରମାନେ ସବୁ ବୁଡ଼ବକ୍ ହେ, ଏମାନେ ସମସ୍ତଙ୍କୁ ବୁଡ଼ବକ୍ ବନଉଛନ୍। ସେମାନେ ସବୁବେଲେ ଗୁଟେ, ସବୁବେଲେ ସେମାନେ ଗୁଟେ, ଆହାଦେ ଗୁଟେ ନୁହେଁ। ଲେକିନ୍ ଭୋଟରମାନଙ୍କୁ ଏମାନେ ବୁଡ଼ବକ୍ ବନଉଛନ୍। ଆର୍ ଏଥିରେ ସବୁଥିରୁ ଘାଟିଆ ଲୋକ୍ ରହୁଛେ ଚାଷୀ। ଚାଷୀ ହଉଛେ ଆଜ୍ଞା ଘାଟର ପଥର। ଘାଟର ଗୁଟେ ପଥର ଥିଲା, ଯେନ୍ତା କି କିଏ ଘୋଷିଡ଼ା ନେଲେ ବି ଚଲସି, କିଏ ପ୍ୟାଣ୍ଟ ସାର୍ଟ ବି କାଟସି, କିଏ ଗୋଡ଼ର ରେଢ଼ି ବି ରେଞ୍ଚସି, ସେ ସବୁକେ ଚାଷୀ ସହିକିରି ଚାଲିଛେ। ଗୁଟେ ଲେବରଟେ ବେଲା 400 ଟଙ୍କା ନାଇଁ ହେଲେ ମୁଇଁ କାମ କରି ନାଇଁ ଯାଏ। ହଁ ଆଜ୍ଞା, ଦମୁ ଚାଲନ୍ କାମ କରି। ଗୁଟେ ସାର୍ ବସ୍ତା ବାଲା 1200 ଟଙ୍କା ବିକ୍ରି ହେବାର ଅଛେ, ସେ ବଲବା ରେଟ୍ ବଢ଼ି ଯାଇ 1400 ପଡୁଛେ। ହଁ ଆଜ୍ଞା, ନେମୁ 1400ରେ ବି। ବଏଲେ ସେନ୍ତା ସବୁ କଥାକେ ସହିକିରି ଆମର୍ ଚାଷୀମାନେ ହଉଛନ୍ ଘାଟର ପଥର। ସଗରି ଭଟଲି ବ୍ଲକ ନୁ ଆଇଛୁଁ। ବିଜେଡି ବିଜେପି ମେଣ୍ଟ ହେବାର ଚର୍ଚ୍ଚା ହଉଛେ, କାଣା କହେବେ? ମେଣ୍ଟ ନାଇଁ ହଉ ଯେ ଭଲ୍ ହେବା। ମେଣ୍ଟ ହେଇଗଲେ ଆମର୍ ଅସୁବିଧା ହେବା। କାହିଁ ମାନେ ଘିଚା ଟନା ନାଇଁ ହନ୍, କେ କେନ୍ସି ସୁବିଧାଟେ ଦେବାର୍ ନାଇଁ ଚାହନ୍, ଏକେ ହେଇକରି କର୍ମୁ ବଲବେ, ଆଉ ଯେନ୍ଟା ଦେଲେ ବି ଆମେ ଚଲବା, ମାନେ ଭୋଟ ଦେବେ ନ ବଲବେ। ମେଣ୍ଟ ନାଇଁ ହେଲେ ଭଲ୍ ହେବା? ହଁ, ମେଣ୍ଟ ନାଇଁ ହେଲେ ଭଲ୍ ହେବା। ଆଜ୍ଞା, କେନ୍ ଗାଁ ନୁ ଆଇଛନ୍? ପାନମୁରା ନୁ। ପାନମୁରା? ହଁ। ଯେ ଇହାଦେ ବିଜେଡି ଆର୍ ବିଜେପି ଫେର୍ ଗୁଟେ ହେବେ ବୋଲିକରି ଚର୍ଚ୍ଚା ହଉଛେ। ହେଟା ଗୁଟେ କେ ଯା ହେଲେ ନା ଆମର ସବୁ। ହଁ। କେନ୍ତା ହେବା? ହଁ। କାଣା ହେବା? ଭଲ୍ ହେବା। ହଁ, ଭଲ୍ ହେବା। ଚାଷୀର୍ ଲାଗି ଭଲ୍ ହେବା? ଚାଷୀର୍ ଲାଗି କାଣା ଭଲ୍ ଆର୍ ହେବା? ହେଟା ସବୁ ଲାଇନ୍ କାଟବେ, ଧାନ୍ ବଢ଼ବା। ହଁ, ହଁ। ହଁ। ଇଟା ଟିକେ, ହଁ। ଆଜ୍ଞା, କହୁନ୍ ଟିକେ, ପଦେ ପଦେ। ବିଜେଡି, ବିଜେପି ଫେର୍ ଗୁଟେ ହଉଛନ୍। ଗୁଟେ ହେଲେ ଫାଇଦା କାଣା ଆର୍ ଅଲଗା ଅଲଗା ହେଲେ ଫାଇଦା କାଣା? ଗୁଟେ ହେଲେ ଫାଇଦା ତ ଯାଣା ହଉ ନାଇଁ ହଉ, ଓଡ଼ିଶାବାସୀ ଲାଗି କିଛି ନିଶ୍ଚିତ ଭାବେ କ୍ଷତି ହେବା। କିଛି କାମ୍ ଆର୍ ନାଇଁ ହୁଏନ। ସେମାନେ ନିଜ ନିଜ ଚେଷ୍ଟା ଯେନ୍ଟା ସେ ତାକର୍ ବତରେ ରହିବେ, ଇମାନେ ତାକର୍ ବତରେ ରହିବେ। ଅଲଗା ଅଲଗା ଥିଲେ ଭଲ୍ ହେ। ଅଲଗା ଅଲଗା ଥିଲେ ନିଶ୍ଚିତ ଭାବେ କିଛି ବିରୋଧୀ ପାର୍ଟି ସଂଗଠନ ଇହାଦେ ତ ଅଲଗା ଅଲଗା ହେଇକିରି ଅଛନ୍, ବିରୋଧୀ ଗୋଷ୍ଠୀ ଠିକ୍ ଅଛେ। ଇହାଦେ ଅଲଗା ଅଲଗା ହେଇକିରି ଅଛନ୍, ଇହାଦେ ଭଲ୍ ହଉଛେ। ଇହାଦେ ଅଛେ ଗୁଟେ କିସମର ବିରୋଧୀ ତ ଅଛେ। ହଁ। ସରକାର ଭଲ୍ ଚାଲିଛେ। ଚାଲିଛେ ଗୁଟେ ବତରେ, ଭଲ୍ ନାଇଁ ହେଲେ ବି ଚଲବା ଗୁଟେ ବତରେ। କିନ୍ତୁ ଆପଣ କାଣା କହେବେ ଆଜ୍ଞା? କାଣା କହେମା ଆଜ୍ଞା, ଇହାଦେ ଠିକ୍ ଅଛେ, ଆର୍ ପଛେ ଆର୍ କାଣା କହେମୁ? ଇହାଦେ ଲାଇନ୍ ବିଲ୍ ଆମର ଧାନ୍ ଧୁନା ଲାଗି ଲଢ଼ିଛୁଁ ଇଟା। ଲାଇନ୍ ଗାଁ ଗହଲିକେ ଲାଇନ୍ ନାଇଁ ଦେବାର୍ ମୁଟେ। ଆଜ୍ଞା କାଁ ବୋଲୁଛନ୍? ଆସୁନ୍, କହେବେ। ନାଇଁ, ନାଇଁ, ଇହାଦେ ଠିକ୍ ଅଛେ, ଇଆଡ଼େ ଟିକେ ଆସୁନ୍। ଠିକ୍ ଅଛେ। ହଁ, କେନୁ ଆସିଛନ୍ ଆଜ୍ଞା? କେନୁ ତେଜାଗୁଲାନୁ ଆସିଛନ୍। ହଁ, କାଁ ବୋଲୁଛନ୍? ନାଇଁ, ଠିକ୍ ଅଛେ ବୋଲଛନ୍ ଯେ କାଣା ନବୀନ ସରକାର କାଣା ଚାଷୀମାନଙ୍କର କାଣା ହନ୍ତା କରିଛେ କହ ତ? ଦୁହିଟା ମିଶଲେ ଠିକ୍ ହେବା କେଁ? ନବୀନ ଆର୍ ମୋଦି। ନାଇଁ, ନାଇଁ, ମିଶଲା ଠିକ୍ ନୁହେଁ। ଇ ବାବଦରେ। ଯେନ୍ ସରକାର ଲାଇନ୍ ବିଲ୍ ଛାଡ଼ କରବା, ଋଣ ଛାଡ଼ କରବା, ସେ ସରକାର ହିଁ ଆମେ ଭଲ୍ ହେ। ନବୀନ ସରକାର ତ ପୁରା ଚୋର୍ ହେ। ଘରର୍ ଖୁରି କିନା ଯେନ୍ତା ବିକତେଲ୍ ଯାସନ୍, ଗହନା ଦେସନ୍, କୁଏଡ଼ କସନା ଗହନା ଦେସନ୍, ହେନ୍ତା ଇ ଗହନା ଦଉଛେ ଆମର୍ ଓଡ଼ିଶା ଭିତରେ ସବୁ, ଆମର୍ ଓଡ଼ିଶା, ମୋଦି ପଶ୍ଚିମ ଓଡ଼ିଶା। ନବୀନ ସବୁ ଗୁଟେ ଆନ୍ ମିତ ବସମି ବୋଲୁଛେ। ମିତ ବସବାର୍ କେ ଯାଉଛନ୍। ହଁ, ବସଲେ କେନ୍ତା ହେବା? ମିତ ବସଲେ ତ ପୁରା ଠେଟ୍ କରିନେବେ ଭାରତ ଯାକେ। ନବୀନ ସରକାର କାଣା ହଉଛେ ଦେଖ, ଇଲେକ୍ଟ୍ରିକ୍ ବିକି ନେଲାନ। ହଁ। ସୁଗର ମିଲ୍ ଗଲେ ବିକି ନେଲାନ, ଆଉ ସିମେଣ୍ଟ ଫ୍ୟାକ୍ଟ୍ରି ଗଲେ ବିକି ନେଲେନ। ହଁ। ଏଇଟା ତ ଜଣା ଗଲାନ, ଏଇଟା ମିଶିଗଲେ ବହୁତ ଅନ୍ୟାୟ ହେବା, ପୁରା ନିଆଁ ଜଲବା ଆଜ୍ଞା, ପୁରା ଲଙ୍କା ପୁଡ଼ିଯିବା ଆଜ୍ଞା। କେନ୍ତା ହେବା? ନାଇଁ ଆଜ୍ଞା, ଦୁହି ଲୋକ୍ ମିଶିଯିବେ ବୋଲେ ରାଇଟ୍ ଭୁଲ୍ ଫେର୍ ଅଲଗା ହେବା ଆଜ୍ଞା। ଆମେ ବରଗଡ଼େ ପୁରା ସବୁ ଶାସନ କର୍ମା, ପୁରା ବଢ଼ାମା ଆମେ, ସରକାର ବରଗଡ଼େ ଗଢ଼ମା ଆଜ୍ଞା। ବରଗଡ଼େ ସରକାର ଗଢ଼ୁ, ଆମେ ହେନକେ ନାଇଁ ଆଜ୍ଞା, ପୁରା ବରଗଡ଼େ ସରକାର ଗଢ଼ୁ ଆଜ୍ଞା। ନବୀନ ପଟ୍ଟନାୟକ ଏଦେ ଅଙ୍ଗନବାଡ଼ି ସବୁ ସରକାର ସବୁ ବଢ଼େଇଲା ଦରମା ସରକାରୀର। ଆମର ଚାଷୀ ଆଜ୍ଞା କିଛି ନା କାଣା କଲା କହନ ଆଜ୍ଞା? ଚାଷୀ କିଛି ତ ନା କଲା, ସବୁ ତ ବଢ଼େଇଲା ଆଜ୍ଞା। ଗଭର୍ଣ୍ଣମେଣ୍ଟର ସବୁର ଅଙ୍ଗନବାଡ଼ିର ଆଜ୍ଞା 15, ଇଟା ନୁ 15। ସରପଞ୍ଚର ବଢ଼ାଲା। ଆମର କାଣା ଦଉଛେ ସରକାର? ଚାଷୀ ଆଜ୍ଞା? ଚାଷୀର କାଣା ବଢ଼ାଲା? ଚାଷୀର କାଣା ବଢ଼ାଲା ଖାଲି କହନ୍। ଆମେ ଦିନ ଦାହାଡ଼ା ଦେଖୁଛୁ ନବୀନ ପଟ୍ଟନାୟକ ମୋଦି ସାଙ୍ଗେ ନାଚିଲେ ବୋଇଲେ ଏମାନେ ତ ଆସ୍ତେ ଆସ୍ତେ ଆଜ୍ଞା ଦୁଇ ଲୋକ କାଣା ହେବେ ଯେ କେଜାନି ଆଜ୍ଞା। ଜଣେ କୁର୍ତ୍ତା ପିନ୍ଧିଛେ ଆର୍ ଜଣେ ନାଡ଼ା ପିନ୍ଧିଛେ ଆର୍ ନାଚୁଛନ୍। ବୋଇଲେ ହେ ନାଇଁ ହେଲେ ଆଜ୍ଞା।